Samalei. Welcome to my YouTube channel. ଆଜି ଗୁଟେ ନୂଆ ବ୍ଲଗରେ ଆମେ ଯାଉଛୁ ହାତୀକୋଟ ୱାଟରଫଲ୍ ବରଗଡ଼। ଚାଲ, ଆଜକେ କାଣା ହେବା କାଣା ନାଇଁ ଦେଖାମି। ଜୟ ମା ସମଲେଇ। Honda SP। ତ ଆଉ ବି ସାଙ୍ଗମାନେ ବାଟେ ଅଛନ୍, ଚାଲ ତାକୁ ପିକଅପ୍ କରିବା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଦେଖିପାରୁଥିବେ, ଆମେ ଏଛେନି ମହାନଦୀ ବ୍ରିଜ୍ ପାର କରିକିରି ଇଟା ସମ୍ବଲପୁରନୁ ପାର କରିଗଲୁ। ପିସି ବ୍ରିଜ୍ ଆପଣମାନେ ଦେଖିପାରୁଛନ୍ ସାମ୍ନାଥି ଆମର୍। ତ ଏତ୍କି ଦୂର ଆମେ ପଲେଇ ଆଇଲୁ ନ ହେନୁ। ଆଉ ଆଗକେ ଯାଉଛୁ, ଫେର୍ ଦେଖମୁ। ଆଉ ଫିଲହାଲ ଆମେ ବରଗଡ଼ ପହଞ୍ଚବାର ଅଛେ। ଆପଣମାନେ ଦେଖିପାରୁଛନ୍ ଟ୍ରେନ୍ ଲାଇନ୍ ଆମର୍ ସାଇଡ଼୍ରେ, ଟ୍ରେନ୍ ବି ଆମର୍ ସାଇଡ଼୍ରେ। ହ୍ୟାଲୋ ଫ୍ରେଣ୍ଡ, ତ ଦେଖିପାରୁଥିବ ବରଗଡ଼ ଟୋଲ୍ ଗେଟ୍ ଆମେ ପାର ହେଉଛୁଁ ଇଟା। ତ ଆଗକେ ଚାଲ ଯିମା, ବରଗଡ଼ ଆସବା। କେନେ ଆଗକେ କାଣା ହେବା କାଣା ନାଇଁ, ଚାଲ ଦେଖମା, ଭିଡ଼ିଓରେ ଜୁଡ଼ି ରୁହ। ତ ଲାଇକ୍ସ ଆଉ ସେୟାର ଗୁଟେ କରିଦେବ ଭାଇ। ନମସ୍କାର ଆଜ୍ଞା, ମୁଇଁ ବୁଲୁ ବିଶ୍ୱାଲ। ଆଉ ଆମେ ସଭେ ଆଜି ସାଙ୍ଗମାନେ ବାହାରିଛୁଁ ଏଇଟା ଆପଖୋଲ ବୁଲି ଯିବାର୍ ଲାଗି। ଆଉ ଫିଲହାଲ ବରଗଡ଼ନୁ ପାର ହେଇକିରି ପଲେଇ ଆଇଲୁନୁ। ଆମର ସାଙ୍ଗମାନେ ଆପଣମାନେ ଦେଖିପାରୁଥିବେ, ସାଙ୍ଗମାନେ ସବୁ ଅଛନ୍। ତ ଏଇଟା ବିଞ୍ଜିପାଲି ପାଖାପାଖି ଆମେ ପହଞ୍ଚିଲୁନ, ଏଇଟା ବିଞ୍ଜିପାଲି ତକ୍। ତ ଇନୁ ଫେର୍ ଆଉ ମାତ୍ର 10 କିଲୋମିଟର କେତେ ଅଛେ। ଆଉ ସେନ୍କେ ଗଲେ ଫେର୍ ଆପଣମାନଙ୍କୁ ଅପଡେଟ୍ ଦେମି, ଆଗକେ କାଣା ହଉଛେ, ଆମେ କେନ୍ତା ଆପଖୋଲ ଯାଉଛୁଁ, ଆପଣମାନେ ଦେଖିବେ। ଠିକ୍ ଅଛେ। ଜୟ ମା ସମଲେଇ। ଜୟ ମା ସମଲେଇ। ମୋର୍ ଦିଲ୍ ଥି କରି ହିଫାଜତ ତତେ ରଖିଥିମି, ତୋର୍ ସୁନ୍ଦରୀ ଚେହେରାକେ ଲୋ ବସି ଦେଖୁଥିମି। ହୋ ନାଇଁ ଲାଗୁ। ତ ନମସ୍କାର ଭାଇମାନେ, ବର୍ତ୍ତମାନ ଆପଣମାନେ ଦେଖିପାରୁଛନ୍ ଆମେ ଆପଖୋଲକେ ପହଞ୍ଚି ଗଲୁନ। ଆମର ଗାଡ଼ି ସେ ଜାଗାନେ ଲ୍ୟାଣ୍ଡ କରିଛୁ ଆମେ। ତାପରେ ଆମେ ଇ ରାସ୍ତା ଦେଇକିରି ଆମେ ଆଗକେ ଯିମୁ। ଆପଖୋଲ ଇନୁ ଯାହା ଇନୁ ଲୋକାଲ ଲୋକମାନଙ୍କର କହେବାର ହିସାବରେ ଆଉ 1 କିଲୋମିଟର କେତେ ପଡ଼ବା, 1 କିଲୋମିଟର 200, 1200 ମିଟର ସମଥିଙ୍ଗ ପଡ଼ବା ଆପଖୋଲ ଯାଇନା। ତ ଇ ରାସ୍ତା ଦେଇକି ଯାଉଛୁ, ଆମର ସାଙ୍ଗମାନେ ଟିକେ ପଛାଡ଼େ ରହିଯାଇଛନ୍। ଆସୁଛନ୍, ଆପଣମାନେ ଦେଖିପାରୁଥିବେ। ତ ଠିକ୍ ଅଛେ ଆଜ୍ଞା, ଆଗକେ ଫେର୍ ଚାଲୁ ଇ ରାସ୍ତାରେ। ଆଉ ବହୁତ ଆମର ଭାଇମାନେ ଗାଧେଇକି ଯାଉଛନ୍ ସାମ୍ନା ଆଡ଼େ। ତ ଆଗକେ ଫେର୍ ଆପଣମାନଙ୍କୁ କହେମି। ତ ଭାଇମାନେ, ଏଇଟା ଆମକୁ ଟିକେ ଭୋକ୍ ବି ଲାଗଲାନ, ଆଉ ବେଶୀ ନାଇନ, ଏଇଟା ସାନ ଆପଖୋଲ, ଆଉ 300-400 ମିଟର ହେବା। ଆଉ ଆମର ବନ୍ଧୁମାନେ ଖାନା ଧରିକି ଯାଉଛନ୍ ସିଆଡ଼ୁ, ଆଉ ଖାଇ ଖାଇ ବି ଯାଉଛନ୍ ସେମାନେ। ଭୋକ୍ ଲାଗଲା ବେଲେ ଟିକେ ଆସ୍ତେ ଚାଲି ଚାଲି ଗଲା ବେଲେ ଆମେ ଖାଇ ଖାଇ ଯିମୁ ବର୍ତ୍ତମାନ। ଠିକ୍ ଅଛି, ଚାଲୁନ୍ ଆଗକେ ଫେର୍ ଦେଖମା। ତ ଭାଇମାନେ, ଆପଣମାନେ ଦେଖିପାରୁଥିବେ ମୋର୍ ପଛାଡ଼େ ଏଛିନି ଆପଖୋଲ ଝରଣା ଟିକେ ଟିକେ ଦିଖଲାନ। ତ ଆମେ ଫିଲହାଲ ପହଞ୍ଚି ଗଲୁନ। ଆଉ ସେ ଝରଣାର ପାଣିଟା ଇ ସାଇଡ଼୍ରେ କିରି ଏଇଟା ନାଲା ମାଧ୍ୟମରେ ଯାଉଛେ ଆଗକେ। ଆଉ ବର୍ତ୍ତମାନ ପହଞ୍ଚି ଗଲୁନ, ଆଗକେ ଫେର୍ ଦେଖୁନ୍ ଆପଣମାନେ କେନ୍ତା ଅଛି ଆପଖୋଲର ଝରଣା। ଏଇଟା ହଉଛେ ସାନ ଆପଖୋଲ। ଆଗକେ ଫେର୍ ଇନୁ 4 କିଲୋମିଟର ଅଛି ବଡ଼ ଆପଖୋଲ। ତ ବଡ଼ ଆପଖୋଲକେ ଆମେ ଯିମୁ ବୋଇଲେ ଟିକେ ଜଲ୍ଦି ନାଇନ, ପହଲା ସାନ ଆପଖୋଲଟା ଆପଣମାନେ ଦେଖୁନ୍।